କାମ ସେଟା। ସେଟା ଆମର ଜ୍ୟୋତିଷ କଲୋନୀ ଆସିଲେ ରେ ବା। ହେନ୍ତା କେଁ? ଓଏ! ଧୁତି ସଜନି ବୋଲିଛୁ। ବାପରେ। ଧୁତି ସଜନି ଆସିଲେ ଯାଇକି କାମ ହେଇପାରବା। ନା ହେବା ନାଇଁ ଗୋ ବା। ଏ ବାବରେ। ଓଏ! ଯେନ୍ଟା କି ନୂଆ ରେକର୍ଡିଂ ହେଇଛେ ବାବରେ। କାଣା ଗୋ? ଇ 2024 ର। କେତେ? 2024 ର ନୂଆ ରେକର୍ଡିଂଟା ଆସିଛେ ବା। ଆଚ୍ଛା, ଆଚ୍ଛା, ଆଚ୍ଛା। କେନ୍ତା ବଦල ଅଛେ? କେନ୍ତା? ଆଗୋ ଧନ କେ ବଳକେ ଦେତାନି। ଆଗୋ ସୁନା କେ ବଳକେ ଦେତାନି। ବାବରେ ସଞ୍ଜୀବ, ଏ ଯଦି ଜୀବନଟା ମାଗଲେ ହବେ, ଜୀବନଟା ଦେମି। ବାବୁରେ, ଜୀବନଟା ମାଗଲେ, ଇ କଲିଜା କାଢ଼ି କେ ଦେମି। ଏ ଧନ କେ ବର, ସୁନା କେ ବର, ରାନୀ କେ ବର ଦେତାନି। ଏ ବା, ଗୁଲଗୁଲା ଦେଖ ପୁତା। ବାବୁରେ, ମୋର କଥା ଯଦି ମାନିକରି କେ ଭାଇ ମୋର କାମ ଦେତା। ସୁନା, ସୁନାର ଗାଏ ଛାଇ ଦେବି କାମ। ସୁନା, ସୁନା ଥି। ସିଓର ଆନିଦେବେ ଆଜ। ଆନିଦେବେ କେ? ଧନ କେ ବଳକେ ଦେତାନି। ଧନ କେ ବଳକେ ଦେତାନି। ସୁନା କେ ବଳକେ ଦେତାନି। ଯଦି ଜୀବନଟା ମାଗଲେ ହବେ ଜୀବନଟା ଦେମି। ଯଦି ଜୀବନଟା ମାଗଲେ କଲିଜା କାଢ଼ି କେ ଦେମି। ଧନ କେ ବର, ସୁନା କେ ବର, ପତି କେ ବଳକେ ଦେତାନି। ବାବରେ ସଞ୍ଜୀବ, ହେ ଧନ କେମି, ହେ ଯଦି ପାତି, ଲାଗିଗଲେ ମୁଇଁ ରଖିଥିତି, କେତେ ଖୁସିରେ ରଖିଥିତି। ଏ ଧନ କେମି ଯଦି ପାତି, ଲାଗିଗଲେ ମୁଇଁ ରଖିଥିତି, କେତେ ଖୁସିରେ ରଖିଥିତି। ସଖା ହୋ, ଯଦି ମୋର୍ କଥା କିଏ ମାନିକରି ବାବୁରେ ଧନକେ ଆନିଦେତା, କେତେ ଖୁସିରେ ରଖତି ଜାଣିଛୁ କେଁ? କେତେ ଖୁସିରେ ବା? ତାର୍ ବାପା ମା। ତାର୍ ମା ବୁଆ ଘରେ ରଖୁଥିବେ। ତୁଇ ତ ସବୁ ସକଲ ଅଛୁ। କେନ୍ତା କି ରଖତି ଜାଣିଛୁ କେଁ? କେନ୍ତା? କାଲି ଗଲା ବାଦେ ତାର୍ ଫୁଲି ଉଠି। କାଲି ଗଲା ବାଦେ ତାର୍ ଫୁଲି ଉଠି, ଫୁଲି ଉଠି। ସଖା ହୋ, ବୁଢ଼ୀ ଦିନେ ମାତାରେ ବାପା। ବୁଢ଼ୀ ବି ନାଇଁ। ନି ବାଦି। ବା, ମାର ମାର ଗୁଟା ଖାଇ। ଏ ଚାଲି ଗଲା ବାଟେ ଖାଲି ଫୁଲ ବିଛେଇକି। ହଁ, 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 ହଁ। ହେଲେ ମନଟା ଏଇ ଯେନ୍ତା କି ବନାସି। ହେଲେ ମନଟା ଏଇ ଯେନ୍ତା କି ବନାସି ରାନୀ। ଧନ କେ ବର, ସୁନା କେ ବର, ରାନୀ କେ ବର, କେତେ କାହାନୀ। ସଖା। ଓ। ଯେତେ ପ୍ରକାର ଡାକଲି ଯେ ବାବୁରେ, ନାଇଁ ଶୁନଲେ ମୋର୍ ଡାକ। କେନ୍ ବୋଲେ? ସୁନା ପିନ୍ଧିଛେ। ହଁ। ଆର୍ ନାକେ ପିନ୍ଧିଛେ ବୋଲଛେ। ସୁନା ପିନ୍ଧିଛେ, ନାକେ ପିନ୍ଧିଛେ? ହଇ। ବୋଲା କାଣା ସାରା? ବାବୁରେ, ଓ। କେନ୍ତା କରି ଦୂତୀ ଆଇବେ ବୋଲଛେ? ଦୂତୀ? ହଁ। ତୁଇ ଦୂତୀ କେ ଯେନ୍ ହିସାବେ ଡାକୁଛୁ କି ନି? ହଁ। ହେନ୍ତା କରି ନି ଆସେ। କେନ୍ତା କଲେ ଆଇବେ? ଟିକେ ରସେଇ ଫସେଇ କି ଡାକଲେ ନି। ନା ବୋ, ସେଟା କେନ୍ତାଟା? ଓ, ହେଟା ଜାନିଛୁ, ହେଟା ନି ଜାନୁଛୁ। ବାବୁରେ, ଓ। ମୋର୍ ଧନ ମୋର୍ ସୁନା ବୋଲେ କିରି ଆଇବେ। ହଏ। ହେଲେ ତାର ପୂର୍ବରୁ ଗୁଟେ କଥା ବାବୁ। କାଣା ରେ ବୁଆ? କାଣା ବୋଲେ କହେମି? ଛାଡ଼। ମାଝିକୁ ତୁଇ ଯେତେ ଟଙ୍କା ଦେଉଥା ରେ ବାବୁ, ଲାଖ ଲାଖ ଟଙ୍କା ନେଇକିରି ପାତ୍ରରେ ଅଜାଡ଼ି ଦେଉଥା। ମା ମାନଙ୍କର ମନ କେତେବେଲେ ବି ଶାନ୍ତି ନାଇଁ ରେ ବାବୁ। ଯେତେ ଦେଲେ ବି ପୁରେଇ ପାରୁ। ହେଲେ ଗୁଟେ କଥା, କାଣା ବୋଲେ ଜାନିଛୁ? ମାଝିକେ ପିଟି ଦେଇଛୁ, ଏଡ଼େ ବାଗିର ମୁହଁ କରିଛେ। ଆଜିକାଲି ଧାନ କଟା ଲାଗିଛେ। ବାବୁରେ, ଧାନ କାଟିକିରି ଆସିଛୁ, ପେଟ ଜଳି ଯାଉଛେ। ରାନ୍ଧି ବାଢ଼ିକି ମାଝି ରଖି ଦେଇଛେ। କବାଟ ତ ଦେଇଛୁ, ଦେଇଛୁ, ଦେଇଛେ, ଦେଇଛୁ ତ। ବାବୁରେ, ତେଣୁକରି ସେ ଭାତ ଯେନେ ରନ୍ଧା ହେଇଥିବା ସେ ଜାଗାକେ ଖାଇ ଦେଖୁଥିବୁ। ମାଝିର ମୁହଁକେ ଦେଖୁଥିବୁ। ମାଝି ଏଥିରେ କେନ୍ତା କଲା? କୁଡ଼ୁମୁଡ଼ି ଦଉଥିବା, କୁଡ଼ୁମୁଡ଼ି ଦଉଥିବା ଦେଖ। ମାଝି। ବାବୁରେ, ତେଣୁକରି ତୁଇ ଯେତେ ଟଙ୍କା ଆଣିକରି ବାବୁରେ ତାକେ ପତ୍ର ଜାଣିକେ ମାଝି ଶାନ୍ତି ନାଇଁ ହୁଏ। ତେଣୁକରି ସଖା ଗୁଟେ କଥା, ଯଦି ଗୁଟେ କଥା କରିପାରବୁ, ଦେଖବୁ ପୁରା ସ୍ୱର୍ଗେ ଲାଗିଯିବା। କାଣା ବୋଲେ ଜାଣିଛୁ? ବା ଦୁଇଟା ମାଝି ରଖିଯିବା ନାଇଁ ଜାନି? ଦୁଇଟା ମାଝି ରଖିଯିବା ନାଇଁ ସୁର ଭାଇ। ଆର୍ ଯୁଡ଼େ ରଖମି କାଁ ବୋଲୁଛେ? ଆର୍ ରଖବୁ? ଛିଡ଼ି ଯିବୁ, ଛିଡ଼ି ଯିବୁ। କାମ ନାଇଁ ବାଜବାର ରେ ବା। ବାବରେ, ତେଣୁକରି କାଣା ହେଇଛେ ଜାଣିଛୁ କେଁ? ହେ ଭାଇ, ଶିବ ନାରୀ ମାନଙ୍କର ଗୁଟେ ସ୍ୱଭାବ ଅଛେ ବାବୁ। କାଣା ବୋ? କାଣା ବୋଲେ ଜାଣିଛୁ? କାଣା? ହେଲା, ହେଲା କା ମୋର ଧନ, ମୋର ସୁନା, ମୋର ଗେଲୁ, ମୋର ରାନୀ, ମୋର ବାବା କହି ଦେଉଛେ ହେଟା। ବାବରେ, ଏନ୍ତା ଧନ, ସୁନା, ରାନୀ, ମୋର ଗେହ୍ଲେଇ, ମୋର ସୁନ୍ଦରୀ କେତେ କରିଦଉଛୁ, ମୋର ଲିପଷ୍ଟିକ୍ ମାଖି କରିଦଉଛୁ, ମୋର ଟିକା ମାଖି କରିଦଉଛୁ, ମୋର କାଗଜ ଇଏ, ଯଦି ଶୁଇଥିବା କି ନି? ନାଇଁ, ଦେଖେ ହେଇ ଆସେ। ଶୁଇଥିବା କି ନି? ହଁ। ପାଖକେ ଯିବ ଆର୍ ବସି। ମାଝି ଖାଲି ପଇସା ଦରକାର ହଉଛେ। ଏବେ ପଇସା ଦରକାର ହଉଛେ। ଆଜିକାଲି ମାଝି ମାନେ ପଇସା ବାବରେ। ଗୋଟା ଗୋଟା। ସଖା ହୋ। ତେଣୁକରି କାଣା ହେଇଛେ ଜାଣିଛୁ କେଁ? ନା, ନା, ତାମିଲନାଡୁ ବୋଲୁଛ। ହେନ୍ତା ଧନ ସୁନା ରାନୀ ବୋଲେ ଖାଇ ପଲେଇ ଆତେ କେଁ ଦୂତୀ ବୋଲୁଛେ। ଡାକଦେମି। ଆଗୋ ଧନ ମାଲିକା ମୁଇଁ ସେ ଦେଖଲା ଦିନୁ, ମାବେ, ଆଗୋ ହେ ମୋର ନଥ ପିନ୍ଧିକେ ମୁଇଁ ସେ ଦେଖଲା ଦିନୁ ରେ। ତୁମର ରିଙ୍ଗ ପିନ୍ଧିକେ ମୁଇଁ ହେ ଦେଖଲା ଦିନୁ ଗୋ। ଇମାର ମନେ ସୀତନା ବନା, ଇମାର ମନେ ସୀତନା ବନା ରେ ସୁନା, ମୋର ଧନ, ମୋର ରାନୀ, ଆସ ଗୋ ମୋର ଦୂତୀ ନବୀନା। ଆଜ୍ଞା ତ ଆଜ୍ଞା। ନା ବେ, ହେଲେ ଯଦି ଏଡ଼କି ଟିକେ ନଥ ପିନ୍ଧିଥନ୍ କି ରିଙ୍ଗ ଟିକେ ବାଲା ପିନ୍ଧିଥନ୍। ଏଟା ହାତୀ କମାଲ କରିଛୁ। ନା ବେ, ଯିମା। ଆଗୋ ଧନ ମାଲିକା ମୁଇଁ ଦେଖଲା ଦିନୁ ରେ। ନାଇଁ ହୁଏ। ହଁ, ବାବା ରେ, ମୋର୍ ସାରଥୀ। ତୋର ସାରଥୀ କାଲି ବି ଯେନ୍ତା ନଙ୍ଗଳା ହେଇ ପଡୁଛେ, ଆଜି ବି ହେନ୍ତା ନଙ୍ଗଳା ହେଇ ପଡୁଛେ। ନା ରେ, ତ ସାବଲ। ମଣ୍ଟୁ। ଆଗୋ ଧନ ମାଲିକା ମୁଇଁ ଦେଖଲା ଦିନୁ ରେ। କେନ୍ତା ଦିଶୁଛେ ଜାନିଛ ରେ ବାବୁ? ଆଗୋ ଡେବିରି ନା କାଜର ବିକଟ ପିନ୍ଧିଥା। ଏ ବୁଟା ବହୁଟା ଯାଉଥା ଝୁକି ରେ ସୁନା। ଏ ଧନର ବହୁଟା, ଧନର ବହୁଟା ଯାଉଥା ଝୁକି। ଗୋଲ କରି ପାନ ହସି ଯାଉଥିଲା। ମୁଇଁ ତ ନାଇଁ ପାରୁଥାଏ ଡାକି ରେ ସୁନା। ଦେଖି ଦେଖି ରହି ନାଇଁ ପାରୁଥାଏ ଡାକି। ଆଗୋ ସୁନା କି ରୂପା ଗଢ଼ା ଦେ, ଦେହଟା ଗଢ଼ା ଦେ, ଦେହଟା ଗଢ଼ା ଦେ। ଆଗୋ ସୁନା କି ରୂପା ଗଢ଼ା ଦେ, ଦେହଟା ଗଢ଼ା ଦେ, ଦେହଟା। ବାବରେ, ଏ ଧନ ମୋର୍ ସୁନା ସୁନା ଥି ଗଢ଼ି ହେଇଛନ୍ କି ବାବରେ ରୂପା ଥି ଗଢ଼ି ହେଇଛନ୍, ଚିହ୍ନି ନାଇଁ ପାରବା। ନାଇଁ ଚିହ୍ନବା। ଏ ଦେଖି ମନ ସୁତନା ବନା, ଦେଖି ମନ ସୁତନା ବନା, ସୁତନା ବନା, ରାନୀ, ଆସ ଗୋ ଜ୍ୟୋତି ନବୀନା। ହେ ମୋ ଧନ ସୁନା ରାନୀ, ଆସ ଗୋ ଜ୍ୟୋତି ନବୀନା। ସଖା ହୋ, ଦୂତୀ ଯଦି ମୋର୍ ଡାକ୍ ଶୁନିକରି ଆସବେ, ବାବରେ ଜାଗା ଅଟକେଇ ଥିବ। ତାହେଲେ ମୁଇଁ ଯାଉଛେଁ। ଓହୋ, ଆସରେ ଗୋପର ଲମ୍ପଟି ଦୂତୀ, ତୁମେ ଜାନୁ ନା ଯନ୍ତ୍ର ମନ୍ତ୍ର କଥାଟି। ଓହୋ, ଆସରେ ଗୋପର ଲମ୍ପଟି ଦୂତୀ, ତୁମେ ଜାନୁ ନା ଯନ୍ତ୍ର ମନ୍ତ୍ର କଥାଟି। ଆଗୋ ବାପୁର କଥା କେ ନ ଜାନୁ ତୁହି। ଆଗୋ ବାପୁର କଥା କେ ନ ଜାନୁ ତୁହି। ଆଗୋ ରାଧାଙ୍କୁ ଭେଟାଇବୁ ପ୍ରେମ ସହିଲ ନହେଲେ। ଆସ ମୋର ଦୂତୀ କାମ କରି ଦେ। ଆଗୋ ଆସ ମୋର ଦୂତୀ କାମ କରି ଦେ। ମତେ